ବାକି ତମେ ଅବତାର ଯେନ୍ ନେଇଥିଲ, ରାମ ଜଟ ହେଇପାରିଲା, ଦାଢ଼ି କାଁ ନି ହେଇପାରିଲା, ହେଇ କଥା ଟିକେ ବୁଝାବ। ରାଧା ବି ଗୁଣ ରାଧା ନି। ବୁଆ ଗୋ ବୁଆ। ତମେ ଖାଲି ହେଇ କଥା ଟିକେ କହବ। ଦାଢ଼ି କାଁ ହେଲା ଯେ ରାମର ନି ଜଟ ହେଇପାରିଲା, ଦାଢ଼ି କାଁ ନି ହେଇପାରିଲା, ହେଇ କଥା ଟିକେ ତମେ ବୁଝାବ। ତମେ ବି ହେ ଅବତାର ନେଇଥିଲ, ହେଟା ଖାଲି ବୁଝ। ସଖା, ଅଲଗା ଚରିତ୍ର ପଛେ ଛାଡ଼ିଦେମା, ଟାକଟା ଆଗ ଦଉଁ ନାଇଁ ହେଲେ। ଆଗ କହିଦେବା। ଏଟା କହ। କେନ୍ତା ପାଟି ନି ଜାନବାର, ମୁଡ୍ ଘୁରୁଥିବା। ହଁ, ହଁ। ହାଁ? ହଏ। ଯେ କେନ୍ତା ହେଇଛେ? କେନ୍ତା ହେଇଛେ? ଇ ରାମ ଲକ୍ଷ୍ମଣର ଦାଢ଼ି ମେଛା କାଁ ହେଲା ଯେ ନି ହେବା? ନାଇଁ ହେବା। ତାର ବୁଆଟା ହେଲା, ତାର କକାଟା ହେଲା, ତାର ଅଜାଟା ହେଲା, ହେଲେ ତାରଟା କାଁ ହେଲା ନି ହେଲା? ଏମାନଙ୍କରଟା କାଁ ହେଲା ନି ହେଲା? ହଁ। ତ କେନ୍ତା ହେଇଛେ ଜାନିଛ କାଁ? କେନ୍ତା ହେଇଛେ? ସଖା। ଆରେ ଶ୍ରୀ ସତ୍ୟ ଯୁଗରେ ନିଦା ବିଷ୍ଣୁ କରିଲେ ଚିନ୍ତା। ସଖା। ହଁ। ସତ୍ୟ ଯୁଗେ ନିଦା ବିଷ୍ଣୁ ଚିନ୍ତା ଯେ କରିଲେ। ଦୁଇ ଅଙ୍ଗରୁ ଦୁଇଟା ନାରୀ ଜନମ କଲେ। ଦୁଇ ଅଙ୍ଗରୁ ଦୁଇଟା ନାରୀ ଜନମ କଲେ। ସଖା, ତ ବିଷ୍ଣୁ ଭଗବାନ ଚିନ୍ତା କଲେ, ତ ସୃଷ୍ଟିକେ କେନ୍ତା କରି ନିର୍ମାଣ କରମି, ସୃଷ୍ଟିକେ କେନ୍ତା କରି ଗଢ଼ମି। ଗଢ଼ମି ବୋଇଲେ। ତ ତାଙ୍କର ଦୁହି ଅଙ୍ଗରୁ ଦୁଇଟା ନାରୀ ଜନ୍ମ କଲେ। ବାମ ଅଙ୍ଗରୁ ଗୁଟେ ନାରୀ, ହଁ, ହଁ। ତ ଡାହାଣ ଅଙ୍ଗରୁ ଗୁଟେ ନାରୀ। ଆଚ୍ଛା, ଆଚ୍ଛା। ଯେ ବାମ ଅଙ୍ଗରୁ କିଏ ଜନ୍ମ ହେଲେ? କିଏ? ବାମ ଅଙ୍ଗରେ ଯିଏ ଜନ୍ମ ହେଲା ତାର ନାଁ ରାଧା। ରାଧା। ଡାହାଣ ଅଙ୍ଗରେ ଯିଏ ଜନ୍ମ ହେଲା ତାର ନାଁ ଲକ୍ଷ୍ମୀ। ଲକ୍ଷ୍ମୀ। ଡାହାଣ ଅଙ୍ଗରେ ଯିଏ ଜନ୍ମ ହେଇଛେ ଚାରଟା ହାତ, ବେଶ, ବେଶ। ବାମ ଭାଗରେ ଯିଏ ଜନ୍ମ ହେଲା ଦୁଇଟା ହାତ। ଦୁଇଟା ହାତ। ହେଲେ ରାଧା ଆର୍ ଲକ୍ଷ୍ମୀ ସୌନ୍ଦର୍ଯ୍ୟରେ ସମାନ। ଆଚ୍ଛା, ଆଚ୍ଛା, ଆଚ୍ଛା। କିନ୍ତୁ ଜଣେକର ହାତ ଦୁଇଟା, ଜଣେକର ହାତ ଚାରଟା। ଚାରଟା। ତ ଭଗବାନ ମୁଇଁ କେନ୍ତା କରମି ବୋଇଲେ? ହଁ, ହଁ। ଇ ଦୁଇଟା ନାରୀ ତ ମୋର ଦୁହି ଅଙ୍ଗରୁ ଜନ୍ମ କଲି ଯେ, ମାନେ ସୌନ୍ଦର୍ଯ୍ୟ ଦିଶିଲେ, ହାତ ଦୁଇଟା ଆର୍ ଚାରଟା ହେଲା। ବେଶ, ବେଶ। ଆର୍ ମୁଇଁ ବି ଦୁଇ ଭାଗ ହେମି ବୋଇଲି। ହଁ, ହଁ। ସଖା, ଆରେ ନିଦା ବିଷ୍ଣୁ ସେହି କାଳରେ କରିଲେ ଦୁଇ ଭାଗ। ବାମ ଭାଗ କୃଷ୍ଣ ହେଲେ ରେ, ଡାହାଣଟି ବିଷ୍ଣୁ ଭାଗ। ସଖା, ତ ନିଦା ବିଷ୍ଣୁ ଯେତେବେଲେ ନିଜେ ଦୁଇ ଭାଗ ହେଲେ, ଡାହାଣ ଭାଗଟି କୃଷ୍ଣ, ହଁ, ହଁ। ବାମ ଭାଗଟି କୃଷ୍ଣ ଆର୍ ଡାହାଣ ଭାଗଟି ବିଷ୍ଣୁ। ଡାହାଣ ଭାଗରେ ଲକ୍ଷ୍ମୀକେ ଜନ୍ମ କରିଛନ୍। क्या बात! ତେଣୁ କରି ତାଙ୍କର ଚାରଟା ହାତ, ହଁ। ଡାହାଣ ଭାଗରେ ଯେତେବେଲେ ବିଷ୍ଣୁ ଜନ୍ମ ହେଇଛନ୍, ହଁ। ବିଭକ୍ତ ଯେତେବେଲେ କରିଛନ୍, ହଁ। ବିଷ୍ଣୁଙ୍କର ବି ଚାରଟା ହାତ। ଚାରଟା ହାତ। ଲକ୍ଷ୍ମୀ ଆର୍ ବିଷ୍ଣୁ କେନକେ ଗଲେ? କେନକେ? ଆରେ ଲକ୍ଷ୍ମୀ ବିଷ୍ଣୁ ଦୁଇ ଜଣରେ ବୈକୁଣ୍ଠକୁ ଗଲେ। ରାଧା କୃଷ୍ଣ ଦୁଇ ଜଣ ଯେ ଆର୍ ଯୁଗେ ଯୁଗେ ଜନ୍ମ ହେଲେ। ସଖା, ବିଷ୍ଣୁ ଯେତେବେଲେ ଦୁଇଟା ନାରୀ ଜନ୍ମ କରିଛନ୍, ଦୁଇ ଭାଗ ହେଇଛନ୍, ନିଜେ ବି ଦୁଇ ଭାଗ ହେଇଛନ୍। ଆର୍ ଇମାନେ ଯେତେବେଲେ ଚତୁର୍ଦ୍ଧା ରୂପରେ ଜନ୍ମ ହେଇଛନ୍, ଦୁଇଟା ନାରୀ ଆର୍ ଦୁଇଟା ପୁରୁଷ। ହଁ। ଆରେ ତେଣୁ କରି ରାମ ଆଜ୍ଞା ସ୍ତ୍ରୀଲିଙ୍ଗରେ ଜନ୍ମ। ସଖା, ସେଥିର୍ ଲାଗି ମାଇଝି ମାନଙ୍କର ଦାଢ଼ି ମେଛା ନେଇ ପୁଣ। ହେଲା କେଁ ବୋଲ ତ? କାହାକେ ହେଲା କାଁ ବୋଲମି? ପଚରଉ କି? ହବ, କେନ୍ ଆଜ୍ଞା ପଚରିଥିଲେ ଯେ, ନା। ସଖା। ହେଲା କାଁ ଆଜ୍ଞା, କେନ୍ ଆଜ୍ଞା ପଚରିଥିଲ ଯେ? ପୁରାଣ କହେଲେ ସିନା ଖୁଜବେ ରେ ବେଟା ଯାଇକରି। ହଁ, ହଁ। ଇଟା କେନ୍ ପୁରାଣ ଅଛେ? କେନ୍ ପୁରାଣ? ଆରେ ଯଦି ଅବିଶ୍ୱାସ ଅଛି, ଦେଖ ବ୍ରହ୍ମାଣ୍ଡ ପୁରାଣ। ଅଷ୍ଟାଦଶର କଥା ଆଜ୍ଞା ଲେଖି ଅଛନ୍ ବ୍ୟାସ ହିନ। ବିଷ୍ଣୁ ଭଗବାନ ଯେତେବେଲେ ସ୍ତ୍ରୀ ଲିଙ୍ଗ, ତେଣୁ କରି ତାଙ୍କର ଦାଢ଼ି ମେଛା ନି। ସଖା, ହଁ, ଆର୍ ଗୁଟେ ପ୍ରଶ୍ନ ଯଦି କରି ପାରବ, ସେଟା ବି ଆନ୍ସର ଅଛେ। ଆଚ୍ଛା, ଆଚ୍ଛା। ଯେ ଇ ସବୁ ଦେବାଦେବୀ ମାନଙ୍କର ତ ଦାଢ଼ି ନାଇଁ, ଇ ବିଷ୍ଣୁର ଦାଢ଼ି ନାଇଁ, କୃଷ୍ଣର ଦାଢ଼ି ନାଇଁ, ରାମଚନ୍ଦ୍ରଙ୍କର ଦାଢ଼ି ନାଇଁ, ଜଗନ୍ନାଥର ଦାଢ଼ି ନାଇଁ, ଇ ପରଶୁରାମର ଦାଢ଼ି କେନ୍ତା ହେଲା ବୋଲି ପଚରାବ ମତେ କହେମି। ଏଦେ ଆଉଛନ୍, ପଚରାବେ। ଜୁହାର ବୁଆ। କେନ୍ତା ଅଛ ବାବା? ଠିକ୍ ଅଛନ୍ ତ? ହେଥିର୍ ଲାଗି ତ ଇଟା କର୍ରା ମାର୍ ଚାଲିଛେ। ସଖା, କେତେଟା ଆଜ୍ଞା ଆସିକରି କେତେ ଟଙ୍କା ପ୍ରଦାନ କରିଛନ୍। ତ ସେତ୍କି ଟଙ୍କା ନିମିତ୍ତ ତାଙ୍କର ଗୃହରେ ମାତା ମହାଲକ୍ଷ୍ମୀ କୋଟିଏ ଧନ ଧନ ପରିପୂର୍ଣ୍ଣ କରନ୍ତୁ ବୋଲାନ ଦେଖବା। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ ଦେଖବା। ହରି ବୋଲ। ହେଲେ କାଁ କରବୁ, କାଣା ଗୁଟେ ଏଇଟା ଦେଖ ତ। ଆଁ? ନାରୀମାନେ ସିନ୍ଦୁର ଲଗାଲେ ବିବାହିତ ବୋଲି ଜାନସୁଁ। ପୁରୁଷମାନଙ୍କର କେଉଁ ଗୁଣ ଦେଖି ବିବାହିତ ବୋଲି ଜାନମୁ? ତ ନାରୀମାନେ ସିନ୍ଦୁର ଲାଗି ବିବାହ ହେଇଛେ ବୋଲି ଜାନସୁଁ। ହଁ। ହେଲେ ପୁରୁଷମାନଙ୍କର କେନ୍ ଜିନିଷ ଦେଖିଲେ, ହଁ, ବିବାହିତା ବୋଲି ଜାନମୁ ବୋଇଲେ? ସଖା, ହଁ। ତ କୃଷ୍ଣ କାହିଁକି ମଥୁରାରେ ଜନ୍ମ ହେଲେ? ହଁ। ଆଜ୍ଞା, ଇ ଷ୍ଟୋରିଟେ ଧରିଦେସି, ଆପଣଙ୍କର ପ୍ରଶ୍ନ ଦେଇଦେମି। ବେଶ, ବେଶ। ଖାଲି ପ୍ରଶ୍ନ କହୁଥିମି ବୋଲେ ଡଣର ମିଠା ନାଇଁ ଲାଗେ। क्या बात, क्या बात! ସଖା, ଇଆଡୁ ଟିକେ, ସିଆଡୁ ଟିକେ। କେନ୍ତା ହେଇଛେ ଜାନିଛୁ କାଁ? ହଁ, ହଁ। ଇ ତ୍ରେତୟା ଯୁଗରେ ରାମଚନ୍ଦ୍ର ରାବଣକେ ବିନାଶ କଲେ। ବିନାଶ କଲେ। ଆର୍ ଦିନେ ସୁଧର୍ମା ସଭାକେ ରାମଚନ୍ଦ୍ର ଯାଇଛନ୍। ବେଶ, ବେଶ। ଯେତେବେଲେ ସୁଧର୍ମା ସଭାକେ ଯାଇଛନ୍, ରାମଚନ୍ଦ୍ରକେ ସ୍ଥାନ ନାଇଁ ଦେଲେ। ହଁ। କାଁ ହେଲା ଯେ? କାଁ ହେଲା ଯେ? ଇ ରାମଚନ୍ଦ୍ର ଯୁଗେ ଯୁଗେ ଜନ୍ମ ହେଇକରି ଅସୁରକେ ମାରୁଛେ। ହଁ। ଆର୍ ରାମଚନ୍ଦ୍ରର ଭଲିଆ ବ୍ରହ୍ମାଣ୍ଡେ ପାପୀ ନାଇଁ। ମୋର୍ ଲେଖେନ୍ ପାପୀ ହେଲା ଆର୍ କିଏ ଅଛେ? ଆର୍ ତାହାକେ ବିଲକୁଲ ସ୍ଥାନ ନାଇଁ ଦଉଁ ବୋଇଲେ। क्या बात! ରାମଚନ୍ଦ୍ର କାନ୍ଦି ପକାଲେ। ହଁ, ହଁ। ତାଙ୍କର ଆଖିରୁ ଲୁହ ଗଡ଼ିଗଲା। ସେ ଲୁହରୁ ଗୁଟେ ପୁରୁଷ ଉତ୍ପନ୍ନ ହେଲା। ଆଚ୍ଛା, ଆଚ୍ଛା, ଆଚ୍ଛା। ରାମଚନ୍ଦ୍ରଙ୍କର ଆଖିର ଲୁହରୁ ଗୁଟେ ପୁରୁଷ ଜନ୍ମ ହେଲା। ପୁରୁଷ ଜନ୍ମ ହେଲା। ସେ ପୁରୁଷ ନାଁ କାଳନେମି ଦୈତ୍ୟ। क्या बात, क्या बात! ସେ କାଳନେମି ଦୈତ୍ୟକେ ରାମଚନ୍ଦ୍ର କହେଲେ, ରେ କାଳନେମି, ହଁ, ହଁ। ଇ ଦେବତାମାନେ ମତେ ସୁଧର୍ମା ସଭାରେ ସ୍ଥାନ ନାଇଁ ଦେଲେ। ହଁ। ତୁଇ ଯା, କଂସ ରୂପରେ ଜନ୍ମ ହେବୁ। ଆର୍ ଇ ଦେବତାମାନକେ ଅତ୍ୟାଚାର କଲେ ବୈକୁଣ୍ଠରେ ମୋର୍ ପାଁ ତଲେ ମୁଡ଼ିଆ ମାରେ। ଆଚ୍ଛା, ଆଚ୍ଛା। ତୁଇ କଂସ, ମୁଇଁ କୃଷ୍ଣ ଅବତାର ହେମି ଆର୍ ତତେ ବିନାଶ କରମି ବୋଇଲେ। ହଁ।